ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍‌କେ, ପଲ୍ଲବୀ ସାହୁ କିଚେନ୍ ଆଣ୍ଡ କ୍ରାଫ୍ଟ। ଆପଣମାନେ ବିରିର ବରା ତ ଜାନିଥିବେ, ଆଜି ଆମେ ସୁଜିର ବରା ବନାମା, ଯେନ୍ଟା କି ଆମେ ମାତ୍ର 10 ମିନିଟ୍‌ରେ ବନେଇ ପାରମା। ଜଲ୍ଦି ବି ବନିଯିବା, ଆଉ ତାହା ଆମେ ଟମାଟୋ ଚଟଣିରେ ବି ଖାଇ ପାରମା, ଆଉ ନଡ଼ିଆ ଚଟଣିରେ ବି ଖାଇ ପାରମା। ତ ଚାଲୁନ୍, ଆଜି ଆମେ ରେସିପିଟା ଷ୍ଟାର୍ଟ କରମା। ବିରିର ବରା ବନାବାର୍ ଲାଗି ଆମକୁ ବହୁତ ଟାଇମ୍ ଲାଗ୍ସି। ରାତିରେ ଚାଉଲ୍ ବିରି ବୁତରାବାକେ ପଡ଼୍ସି, ହେଲେ ସୁଜିରଟା ଝଟପଟ ବନିଯିବା, ଯେନ୍ଟା କି ଆମେ ଟିଫିନରେ ଆରାମସେ ଖାଇ ପାରମା। ତ ଚାଲୁନ୍, ଆମେ ଦେଖିନେମା ଆଜି ଇଥି ସାମଗ୍ରୀ କାଣା କାଣା ସବୁ ଲାଗ୍ବା। ସୁଜିର ବଡ଼ା ବନାବାର୍ ଲାଗି ମୁଇଁ ନେଇଛେଁ 1 କପ୍ ଦହି, ଯେନ୍ଟା କି ଫ୍ରେଶ୍ ଦହି ଏ, ଆଉ ନେଇଛେଁ 2 କପ୍ ସୁଜି, ଆଉ ଧନିଆ ପତର୍ ଛୋଟ ଛୋଟ କଟା ନେଇଛେଁ, ଅଦା 1 ଚାମୁଚ ଛେଚିଲାଟା, ଆଉ ଆପଣମାନେ ଚାହେଲେ କାଟିକି ବି ଲଗେଇ ପାରବେ। ଆଉ ସ୍ୱାଦ ଅନୁସାରେ ନୁନ୍ ନେମା, ଯେତ୍କି ଜରୁରତ୍ ହେବା ସେତ୍କି ଲଗାମା। ଆଉ 1 ଚାମଚ ଜିରା ନେମା, ଆରୁ ଛୋଟ ଛୋଟ କାଟଲା କଞ୍ଚା ମିର୍ଚା ନେମା, 1 ଚୁଟକି ସୋଢ଼ା ନେମା। ଇଟା ହଉଛେ ଖାଇବାର୍ ସୋଢ଼ା। ତ ଆମେ ସୋଢ଼ା ଦେଇକରି ସାଙ୍ଗେ ସାଙ୍ଗେ ବନେଇ ପାରମା। ଯଦି ଆମର୍ ପାଖେ ସୋଢ଼ା ନାଇଁନ, ବେଲେ ସବୁକେ ମିଲେଇ ଦେଇକରି ଆମେ 20 ମିନିଟ୍ ତକ୍ ରଖି ଦେଇକରି ତାର୍ ପରେ ବନେଇ ପାରମା। ତ ଚାଲୁନ୍ ଫ୍ରେଣ୍ଡ, ଷ୍ଟାର୍ଟ କର୍ମା। ମୁଇଁ ଗୁଟେ ବାଉଲ୍ ନେଉଛେଁ, 1 କପ୍ ସୁଜି ଦେଲି, ତାର୍ ପରେ ଇହାଦେ ଆର୍ 1 କପ୍ ସୁଜି ଦେଲି। ଇହାଦେ ମୁଇଁ ଦହିକେ ଧୀରେ ଧୀରେ କରି ମିଲାମା ଆମେ। ମୁଇଁ ଗୁଟେ ଚାମୁଚ ନେଇଛେଁ, ଧୀରେ ଧୀରେ ମିଶେଇ ଦଉଛେଁ। ବାକି ଦହି ଯେନ୍ ରହିଯାଇଛେ, ସବୁକେ ସାଙ୍ଗେ ମିଶେଇ ଦଉଛେଁ ଭଲସେ। ଭଲସେ ମିଶେଇ ଦେଲି। ଇହାଦେ ପାଏନ୍ ଟିକେ ଦେମା, ଯେତ୍କି ଦରକାର ହେବା ପାଏନ୍ ସେତ୍କି ଦେମା। ବେଶୀ ପାଏନ୍ ଦେଲେ ପାଣି ହେଇଯିବା, ଆଉ କମ୍ ଦେଲେ ବି ଶୁଖା ହେଇଯିବା, ତାର୍ ହିସାବେ ଦେଖିକି ଦେମା। ଇହାଦେ ସ୍ୱାଦ ଅନୁସାରେ ନୁନ୍ ଦେମା, ଯେତ୍କି ଦରକାର ହେବା ହେତ୍କି ଦେମା। ଯଦି ଆପଣମାନେ ବେଶୀ ଖାଉଛନ୍, ବେଶୀ ଦେବେ, ଆଉ କମ୍ ଖାଉଥିବେ, କମ୍ ଦେବେ। ଇହାଦେ ଆମେ ମିର୍ଚା ଦେମା, ଯେନ୍ଟା ଛୋଟ ଛୋଟ ମୁଇଁ କାଟିଛେଁ ଆଗରୁ, ଦେଖିପାରୁଥିବେ, ଏନ୍ତା ହିଁ କାଟବେ ଆଉ ଏନ୍ତା ଦେବେ। ଇହାଦେ ଅଦା ଛେଚଲାଟା 1 ଚାମଚ ଦେଇଦେମା। ଧନିଆ ପତର୍ ଟିକେ କମ୍ ନାଇଁ କରବେ, ଭଲସେ ଦେବେ, ଭଲ୍ ଲାଗ୍ସି ତାର୍ ବାସ୍ନାଟା। ଆଉ ଇହାଦେ 1 ଚାମଚ ଜିରା ଦେମା। ଜିରାର ଟେଷ୍ଟଟା ବହୁତ ଭଲ୍ ଲାଗ୍ସି ବରାରେ। ଇହାଦେ ସବୁକେ ମିଶେଇ ଦେମା ଭଲସେ। ସବୁକେ ଭଲ୍ କରି ମିଶେଇ ଦେମା, ଯେନ୍ତା କି ଗୁଟି ନି ରହବା। ଇହାଦେ ସୁନ୍ଦର ହେଇଗଲା, ଦେଖିପାରୁଥିବେ କେତେ ସୁନ୍ଦର ସଫ୍ଟ ହେଇଛେ। ହାତେ ଏନ୍ତା ଟିକେ ଚଟକି ଦେବେ, ତାର୍ ପରେ ଦେଖିପାରୁଥିବେ କେତେ ସୁନ୍ଦର ହେଇଛେ। ଇହାଦେ ସୋଢ଼ା ଟିକେ ଦେଇଦେମା। ଦେଖିପାରୁଥିବେ ମୁଇଁ କେତେ ଟିକେ ନେଇଛେ ସୋଢ଼ା। ବେଶୀ ସୋଢ଼ା ନାଇଁ ଦେବେ, ବେଶୀ ସୋଢ଼ା ଦେବେ ଯଦି ଖରାପ ହେଇଯିବା। ଫେର୍ ଘାଏ ମିଶେଇଦେମା ସବୁକେ ହାତରେ। କେତେ ସୁନ୍ଦର ହେଇଛେ, ବରା ବନାବାର୍ ଲାଗି ପୁରା ରେଡି। ତ ତେଲଟା ଇହାଦେ ଆମର୍ ଗରମ ହେଇଗଲାନ, ପୁରା ରେଡି ହେଇଯାଇଛେ ବରା ପକାବାର୍ ଲାଗି। ହାତେ ତେଲ୍ ଟିକେ ଦେଇଦେମା, ଆଉ କଟୋରୀରେ ପାଏନ୍ ଟିକେ ନେମା, ଯେନ୍ଟାକି ମଝି ମଝିରେ ହାତେ ଲଗାବାକେ ପଡ଼ବା। ଇହାଦେ ବରା ବନାବାର୍ ଲାଗି ତାର୍ ପିଠଉକେ ଆନମା ସୁଜିର, ଆଉ ଦୁଇ ହାତେ ଭଲସେ କର୍ମା ଗୋଲ୍ ଗୋଲ୍। ନିଜର୍ ହିସାବେ ଯେତେ ବଡ଼୍ କରିପାରବା ହେତେ ଭଲ୍ ହେବା। ପୁରା ଗୋଲ୍ ଗୋଲ୍ ବନାମା, ଆଉ ମଝିରେ ହାତରେ ପାଣି ଟିକେ ନେଇକି ହୋଲ୍ଟେ କର୍ମା, ଯେନ୍ଟାକି ଦୁଇ ଆଡ଼ୁ ଭଲସେ ସିଝି ବି ପାରବା, ଆରାମସେ ଭିତର୍ ତକ୍ ତେଲଟା ପହଞ୍ଚି ପାରବା। ଇହାଦେ ଆମେ ଧୀରେ ଧୀରେ ତାକୁ ଦୁଇ ହାତେ ଉଲ୍ଟା ପୁଲ୍ଟା କରିକି ଟିକେ ତେଲରେ ସାଇଡ଼ରୁ ଏନ୍ତା ଛାଡ଼ିଦେମା, ଯେନ୍ଟାକି ନାଇଁ ଲଟକେ ଆଉ। ତ 2 ମିନିଟ୍ ଲାଗି ଗରମ ତେଲରେ ଛାଡ଼ିଦେମା। ତାର୍ ପରେ ଟିକେ ଉଲ୍ଟା ପୁଲ୍ଟା କର୍ମା, ଆଉ ତେଲ୍ ଟିକେ ଆଉ ଟିକେ ଗରମ ହେଲା ପରେ ଛାଡ଼ମା। ନାହେଲେ କାଁ ହେବା କି କଞ୍ଚା ହେଇ ରହିଯିବା, ଭିତରଟା କଞ୍ଚା ରହିଯିବା, ଉପର ଟିକେ ଲାଲ୍ ହେଇଯିବା, ବେଲେ ସେଥିରେ କିଛି ସ୍ୱାଦ ନାଇଁ ଲାଗେନ। ଇହାଦେ ତାର୍ ପରେ ଗରମ ହେଇଛେ ତେଲଟା, ଆମେ ଉଲ୍ଟା ପୁଲ୍ଟା କର୍ମା, ଆଉ ଧୀରେ ଧୀରେ ଲାଲ୍ ହେବା, ସେ ସୁନ୍ଦର ବି ହେବା। ତାର୍ ପରେ ଇହାଦେ ଆଉ ଗୁଟେ ବଡ଼ା ବନାମା, ଗୋଲ୍ ଗୋଲ୍ କରିଦେମା, ଦୁଇ ହାତରେ ଟିକେ ଚେପ୍ଟା କରିଦେମା, ମଝିରେ ହୋଲ୍ଟେ ବନେଇକିନା ଛାଡ଼ିଦେମା। ବରାଟା ଇହାଦେ ରେଡି ହେଇଗଲାନ, ଲାଲ୍ ବି ହେଇଛେ, କେତେ ସୁନ୍ଦର ଦିଶୁଛେ। ଏବେ ଆଉ ଗୁଟେ ପକେଇଦେମା। ଦେଖ କେତେ ସୁନ୍ଦର ଦିଶୁଛେ, ଲାଲ୍ ହେଇକରି ପୁରା ବିରିର ବଡ଼ା ଭଲିଆ ଲାଗୁଛେ। ଏକା ସାଙ୍ଗେ ଆମେ ଦୁଇଟା ପକେଇ କରି ଛାଣିଦେମା। ଇହାଦେ ଉଲ୍ଟା ପୁଲ୍ଟା ଟିକେ କର୍ମା, ଦୁଇ ସାଇଡ୍ ଟିକେ ଲାଲ୍ ହେଇଗଲେ ବାହାରକେ ବାହାର କରିଦେମା। ଦେଖିପାରୁଥିବେ କେତେ ସୁନ୍ଦର ହେଇଛେ ବରା। ତ ଇହାଦେ ଆମର୍ ପୁରା ସୁଜି ବରା ରେଡ଼ି ହେଇଗଲା। ଦେଖିବାକୁ କେତେ ସୁନ୍ଦର ଲାଗୁଛେ। ଇହାଦେ ଟିକେ ତାକୁ ଆମେ ସଜେଇଦେମା, ଆଉ ଟମାଟୋ ଚଟନୀରେ ବି ଖାଇପାରମା, ଆଉ ନଡ଼ିଆ ଚଟନୀରେ ବି ଖାଇପାରମା। ତ ସୁଜିର ବଡ଼ା ବହୁତ ଟେଷ୍ଟି ବି ଲାଗ୍ସି, ଆଉ ବହୁତ ସଫ୍ଟ ବି ହେସି, ଯେନ୍ଟାକି ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ବା। ପୁରା ନରମ ଅଛେ ଭିତରଟା। ଦେଖ, ସହଜରେ କେତେ ଛିଡ଼ି ଯାଉଛି। ତ ଆପଣମାନେ ବି ଘରେ ବନଉନ୍, ଆଉ ଭଲ୍ ଲାଗଲେ କମେଣ୍ଟ କରି କରି ନିଶ୍ଚୟ ମତେ ଜଣାବେ। ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓଟା ଭଲ୍ ଲାଗିଛେ ଆପଣମାନଙ୍କୁ, ତାହେଲେ କମେଣ୍ଟ କରି କରି ନିଶ୍ଚୟ ଜଣାବେ, ଆଉ ସବସ୍କ୍ରାଇବ୍ କରିନେବେ ମୋ ଚ୍ୟାନେଲକୁ ନୂଆ ନୂଆ ଭିଡିଓ ଦେଖିବା ପାଇଁ।